ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଭାରତ ଗୌରବ ଦାସ। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ନୂଆଦିଲ୍ଲୀନ କେନ୍ଦ୍ରୀୟ ସୂଚନା ଆୟୋଗର ମୁଖ୍ୟ ସୂଚନା ଆୟୁକ୍ତ ଭାବେ ଆଘର ଭାରତୀୟ ପ୍ରଶାସନିକ ସେବାର ଅଧିକାରୀ ରାଜକୁମାର ଗୋଏଲଙ୍କୁ ଆଏଜ୍ ପଦ ଆଉ ଗୋପନୀୟତାର ଶପଥପାଠ କରାବେ। ତାଙ୍କର ସହିତେ ସୂଚନା ଆୟୁକ୍ତ ଭାବେ ଆଉ ଆଠ ଜଣ ଭିଲ୍ ଶପଥ ନେବେ। ଇନ ଜନେଇ ଦିଆଯାଇପାରେ ଯେ ଆଘର ମୁଖ୍ୟ ସୂଚନା ଆୟୁକ୍ତ ହୀରାଲାଲ ସମାରିଆଙ୍କର କାର୍ଯ୍ୟକାଳ ଗଲା ସେପ୍ଟେମ୍ବର 13 ତାରିଖ ଦିନ ସରିଥିଲା। ଇତାର ଉତ୍ତରୁ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଅଧ୍ୟକ୍ଷତାଥି ବସିଥିବା ତିନିଜନିଆ କମିଟି ଶ୍ରୀ ଗୋଏଲଙ୍କର ନାଁ ସୁପାରିଶ କରିଥିଲେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ପରୀକ୍ଷା ପେ ଚର୍ଚ୍ଚା କାର୍ଯ୍ୟକ୍ରମର 9 ନମ୍ବର ସଂସ୍କରଣ ଆଏବା ଜାନୁଆରୀ ମାସେ ହେବା। ଇତାର ଜରିଏ ଛାତ୍ରଛାତ୍ରୀମାନେ ପରୀକ୍ଷା ଆଘନୁ ତାଙ୍କର ମାନସିକ ଚାପ ଆଉ ଡର୍ ବାବଦେ ପ୍ରଧାନମନ୍ତ୍ରୀଙ୍କର ସାଙ୍ଗେ ସିଧାସଳଖ ବିଚାର ବିନିମୟ କରବେ। ପରୀକ୍ଷା ପେ ଚର୍ଚ୍ଚା କାର୍ଯ୍ୟକ୍ରମ ଲାଗି ଡିସେମ୍ବର 1ନୁ ଆଏବା ଜାନୁଆରୀ 11 ତାରିଖ ତକ୍ ମାଇ ଗଭ୍ ପୋର୍ଟାଲଥି ଅନଲାଇନ୍ MCQ ଆଧାରିତ ପ୍ରତିଯୋଗିତାର ଆୟୋଜନ କରାଯାଉଛେ। ଇଥି 6ନୁ 12 ଶ୍ରେଣୀ ତକ୍ ଛାତ୍ରଛାତ୍ରୀ, ଶିକ୍ଷକ ଆଉ ଅଭିଭାବକମାନେ ଭାଗ ନେଇପାରବେ। ଓଡ଼ିଶା ଶିକ୍ଷକ ଯୋଗ୍ୟତା ପରୀକ୍ଷା ଓଟିଇଟି ଆଏବା 17 ତାରିଖ ବୁଧବାର ଦିନ ହେବା। ଦୁଇଟା ଖେପେ ହେବାର୍କେ ଥିବା ଇ ପରୀକ୍ଷାର ପହେଲା ପେପର ସକାଲର 9 ବଜେନୁ 11:30 ବଜେ ତକ୍ ଆଉ 2 ନମ୍ବର ପେପରର ପରୀକ୍ଷା ଉପରବେଲା 2 ବଜେନୁ 4:30 ବଜେ ତକ୍ ହେବା। ରାଜ୍ୟର 452ଟା କେନ୍ଦ୍ରନ ଇ ପରୀକ୍ଷା ହେବା ବୋଲି ମାଧ୍ୟମିକ ଶିକ୍ଷା ପରିଷଦ ତରଫୁ ବଛାଯାଇଛେ। ଆଏବା କାଲି ତକ୍ ରାଜ୍ୟର ସବୁ ପରୀକ୍ଷା କେନ୍ଦ୍ରଥି ପ୍ରଶ୍ନପତ୍ର ପହଞ୍ଚିଥିବା ବୋଲି ବୋର୍ଡ ସଭାପତି ଶ୍ରୀକାନ୍ତ ତରାଇ କହିଛନ୍। ଇ ବଛର ଦୁହି ପେପରଥି ମୋଟ 1,60,379 ଜଣ ପରୀକ୍ଷାର୍ଥୀ ପରୀକ୍ଷା ଦେବେ। କେନ୍ଦ୍ର ଜଳଶକ୍ତି ମନ୍ତ୍ରୀ ସି ଆର୍ ପାଟିଲ ଜଳଶକ୍ତି ହାକାଥନ୍ 2025ର ଶୁଭାରମ୍ଭ କରିକରି ଇତାକେ ଦେଶ ଲାଗି ଗୁଟେ ସୁରକ୍ଷିତ ଆଉ ପ୍ରଯୁକ୍ତି ଭିତ୍ତିକ ଜଲ ଭବିଷ୍ୟତ ଗଠନର ଜାତୀୟ ଆନ୍ଦୋଳନ ବୋଲି କହିଛନ୍। ଇ ହାକାଥନ୍ ପାଏନ୍ କ୍ଷେତ୍ରଥି ଉଦ୍ଭାବନକେ ତହକେଇକରି ନାଗରିକ, ଗବେଷକ, ଷ୍ଟାର୍ଟଅପ୍ ଆଉ ଶିଳ୍ପକେ ଜୁଡ଼ବା। ରୁର୍କିନ ଥିବା ଜାତୀୟ ଜଳ ବିଜ୍ଞାନ ସଂସ୍ଥାନକେ ପ୍ରକଳ୍ପ କାର୍ଯ୍ୟକାରୀ ସଂସ୍ଥା ଭାବେ ନିଯୁକ୍ତ କରାଯାଇଛି। ଭାଗ ନେବାର୍କେ ଚାହୁଁଥିବା ଲୁକେ ଭାରତ ୱିନ୍ ପୋର୍ଟାଲ ଜରିଏ 50ଟା ଶବ୍ଦଥି ନିଜର ଉଦ୍ଭାବନମୂଳକ ପ୍ରସ୍ତାବ ଆଏବା ଜାନୁଆରୀ 14 ତାରିଖ ଭିତରେ ଦାଖଲ କରିପାରବେ। ଜାତୀୟ ସୂଚନା ବିଜ୍ଞାନ କେନ୍ଦ୍ର ଏନ୍ଆଇସି, ଓଡ଼ିଶା ରପ୍ତାନୀ ପ୍ରୋତ୍ସାହନ ଆଉ ଅନଲାଇନ୍ ମାର୍କେଟିଂ ସେବା ନିର୍ଦ୍ଦେଶାଳୟ ଡିଇପିଏନ୍ଓଏସ୍ ପ୍ରକଳ୍ପ ଲାଗି ଡିଜିଟାଲ ଶାସନ କ୍ଷେତ୍ରଥି ଭଲ୍ କାମ କରିଥିବାର୍ନୁ ପୁରସ୍କାର ପାଇଛେ। ଇ ପ୍ରକଳ୍ପ ଏମ୍ଏସ୍ଇ ବିଭାଗ ଅଧୀନଥି ଥିବା ରପ୍ତାନୀ ପ୍ରୋତ୍ସାହନ ଆଉ ବିପଣନ ନିର୍ଦ୍ଦେଶାଳୟର ସେବାକେ ଡିଜିଟାଲ କରିକରି ଏମ୍ଏସ୍ଏମ୍ଇମାନକୁ ସହଜ, ସ୍ୱଚ୍ଛ ଆଉ ଜଲଦି ସେବା ଯୋଗାଇ ଦେଉଛେ। 19 ନମ୍ବର ଡିଜିଟାଲ ଟ୍ରାନ୍ସଫର୍ମେସନ କନକ୍ଲେଭଥି ଏନ୍ଆଇସି ଓଡ଼ିଶାକେ ଇ ପୁରସ୍କାର ଦିଆଯାଇଛେ। ସମ୍ବଲପୁର ସହରନ ଉନ୍ନତ ପରିବହନ ବ୍ୟବସ୍ଥା ଯୋଗାଇ ଦେବାର୍ ଲାଗି ଆଏବା ହପ୍ତେ ଭିତରେ ଇଭି ବସ୍ ଚଲାଚଲ କରବା। ଏଥିର୍ଲାଗି 10ଟା ସମ୍ଭାବ୍ୟ ରୁଟ୍ ପ୍ରସ୍ତୁତ ହେଇସାରିଛେ। ପାଖାପାଖି 3 ମାସ ହେଲା ସମ୍ବଲପୁର ମହାନଗର ନିଗମକେ ଏଥିର୍ଲାଗି 25ଟା ବସ୍ ଆସିଛେ। ଇନ ଜନେଇ ଦିଆଯାଇପାରେ ଯେ ଗଲା 2014 ମସିହା ଜାନୁଆରୀ ମାସେ ସମ୍ବଲପୁରେ ପହେଲା କରି ସିଟି ବସ୍ ସେବା ମୂଲ ହେଇଥିଲା। ନୂଆପଡ଼ା ଜିଲ୍ଲା କୋମନା ବ୍ଲକ ପରିସରନ ବ୍ଲକ ସ୍ତରୀୟ ମତ୍ସ୍ୟ ଆଉ ପ୍ରାଣୀ ସମ୍ପଦ ମେଳା 2025 ହେଇଯାଇଛେ। ନୂଆପଡ଼ା ବିଧାୟକ ଜୟ ଢୋଲକିଆ ମେଳାକେ ଉଦ୍ଘାଟନ କରବାର୍ ସହିତେ ସମନ୍ୱିତ କୃଷି, ଅଣଧାନ ଚାଷ ଉପରେ ଜୋର ଦେବାର୍କେ ଆହ୍ୱାନ ଦେଇଛନ୍। କୁଚିଣ୍ଡା ଏଫ୍ସି କ୍ଲବ୍ ତରଫୁ ମେଗା ମାରାଥନ୍ ସ୍ଥାନୀୟ ମୁକୁନ୍ଦ ଖେଲପଡ଼ିଆନ ମୂଲ ହେଇଛେ। 10 କିଲୋମିଟରର ଇ ମାରାଥନ୍କେ ସ୍ଥାନୀୟ ବିଧାୟକ ଆଉ ପଞ୍ଚାୟତି ରାଜ ମନ୍ତ୍ରୀ ରବିନାରାୟଣ ନାୟକ ଶୁଭାରମ୍ଭ କରିଥିଲେ। ଇ ଅବସରେ ପୁରସ୍କାର ବିତରଣୀ ଉତ୍ସବଥି ମନ୍ତ୍ରୀ ଶ୍ରୀ ନାୟକ ଖେଳାଳିମାନଙ୍କୁ ପୁରସ୍କୃତ କରିଥିଲେ। ରାଜ୍ୟ ସରକାରଙ୍କର ପର୍ଯ୍ୟଟନ ବିଭାଗ ତରଫୁ ବରିଷ୍ଠ ନାଗରିକ ତୀର୍ଥଯାତ୍ରା ଯୋଜନାଥି ଗଲା କାଲି କଳାହାଣ୍ଡି ଜିଲ୍ଲାନୁ ପାଞ୍ଚଟା ସ୍ୱତନ୍ତ୍ର ବସ୍ଥି 187 ଜଣ ବରିଷ୍ଠ ନାଗରିକ ରାମେଶ୍ୱରମ୍ ଆଉ ମଦୁରାଇକେ ଯାତ୍ରା କରିଛନ୍। ଆଏଜ୍ ରାୟଗଡ଼ାନୁ ସେମାନେ ତାମିଲନାଡୁର ରାମେଶ୍ୱରମ୍ ଆଉ ମଦୁରାଇକେ ଯାଇକରି ଆଏବା 21 ତାରିଖ ଦିନ ଫିରବେ। ଜିଲ୍ଲା ପର୍ଯ୍ୟଟନ ବିଭାଗ ତରଫୁ ହେଇଥିବା ଇ କାର୍ଯ୍ୟକ୍ରମଥି ଅତିରିକ୍ତ ଜିଲ୍ଲାପାଳ ତନ୍ମୟ କୁମାର ଦରୱାନ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଯାତ୍ରାର ଶୁଭାରମ୍ଭ କରିଥିଲେ। କଟକ ଜବାହରଲାଲ ନେହେରୁ ଇଣ୍ଡୋର ଷ୍ଟାଡିୟମ ଠାନେ ଚାଲିଥିବା ଅନ୍ତର୍ଜାତୀୟ ବ୍ୟାଡମିଣ୍ଟନ ପ୍ରତିଯୋଗିତା ଓଡ଼ିଶା ମାଷ୍ଟର୍ସ 2025 ଉଦଯାପିତ ହେଇଯାଇଛେ। ଗଲା 9 ତାରିଖନୁ ମୂଲ ହେଇଥିବା ଇ ପ୍ରତିଯୋଗିତାର ସବୁ ବର୍ଗର ଫାଇନାଲ ମ୍ୟାଚ୍ ଗଲା କାଲି ଖେଲା ଯାଇଥିଲା। ପୁରୁଷ ଫାଇନାଲ ଖେଲଥି ଭାରତର କିରଣ ଜର୍ଜ ଇଣ୍ଡୋନେସିଆର ଖେଳାଳି ମହମ୍ମଦ ୟୁସୁଫଙ୍କୁ ହରେଇକରି ଚାମ୍ପିୟନ ହେଇଛନ୍। ସେନ୍ତା ମହିଳା ଫାଇନାଲଥି ଟପ୍ ସିଡ୍ ଭାରତୀୟ ଖେଳାଳି ଉନ୍ନତି ହୁଡା ଈଶାରାଣୀ ବରୁଆଙ୍କୁ ହରେଇକରି ଚାମ୍ପିୟନ ହେଇଛନ୍। ଉତ୍ତର ପଶ୍ଚିମ ଦିଗୁ ରାଜ୍ୟକେ ସୁଖା ଥଣ୍ଡା ପବନ ଆସୁଥିବାନୁ ଜବର ଶୀତ ହଉଛେ। ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା 6-7 ଦିନ ତକ୍ ପାଗଥି ବିଶେଷ ପରିବର୍ତ୍ତନ ନାଇଁ ହୁଏ। ରାଜ୍ୟର ଆଠଟା ସହରର ତାପମାତ୍ରା 10 ଡିଗ୍ରୀନୁ କମ୍ ରହିଛେ। ଆଏବା 24 ଘଣ୍ଟା ଭିତରେ କଳାହାଣ୍ଡି, ସୁନ୍ଦରଗଡ଼, କନ୍ଧମାଳ ଆର୍ କୋରାପୁଟର ଗୁଟେ ଯୁଡ଼େ ଜାଗାନ କମ୍ନୁ ମଧ୍ୟମ ଧରଣର କୁହୁଡ଼ି ହେବା ବୋଲି ପାଣିପାଗ କେନ୍ଦ୍ର ତରଫୁ ସୂଚନା ଦିଆଯାଇଛେ। ଏଛିନି ଆଞ୍ଚଲିକ ଖବର ନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍‌ଥି। ଜୁହାର।